କଟନ ପାଟ ଅରିଜିନାଲ, ହେଲା। ଦେଖୁନ୍ ଆଞ୍ଚଲ। ଏଟା କଟନ ପାଟ ଅରିଜିନାଲ, ତାର ବ୍ଲାଉଜ ଆସବା। ହଁ। ଏଟା ତାର ଫୁଲ ବଡି। ବଡି, ଫୁଲ ବଡି ଦେଖୁନ୍। ବଢ଼ିଆ ଲାଗ୍ବା। ଏଟା ମାର୍କେଟ ରେ ଯେନ୍ଟା ମାନେ ସିଜନ ଟାଇମ ରେ କି ନାଇଁ, ଯେନ୍ଟା ଆପଣଙ୍କୁ 9,500, 10,000 ଟଙ୍କା ପଡୁଥିଲା, ଇହାଦେ ପୁରା 2000 ଟଙ୍କା ଲେସ୍ ହେଇକରି ମାତ୍ର 7000 ଟଙ୍କା ଲାଗ୍ବା, ହେଲା। ଏଠି ଲାଗ୍ବା। ଦେଖୁନ୍, ଏଟା ମାନେ ସବୁ ସିଙ୍ଗଲ ପିସ୍ ମାନେ ଆଏ। ତ ଆପଣଙ୍କୁ ଆସବାର ବି ନାଇନ, ଯେନ୍ ଦୂରୁ ଦୂରୁ ଆପଣ ସ୍କ୍ରିନଶଟ ମାରିକରି ପଠାବେ ବେଲେ ଆପଣଙ୍କର ଘରକେ ହିଁ ହୋମ ଡେଲିଭରି ହେବା। ହୋମ ଡେଲିଭରି ବି ହେଇଯିବା, ଦେଖୁନ୍। ବଢ଼ିଆ ଲାଗ୍ବା ଇ ସବୁ କଲେକ୍ସନ ମାନେ। ଦୁବାରା ଦେଖବେ ବେଲେ ବି ଦେଖୁନ୍, ବହୁତ ହି ସୁନ୍ଦର ଲାଗ୍ବା। ଦେଖୁନ୍, କାମରେ ବି ପୁରା ଆପଣଙ୍କୁ A1 quality ସାଙ୍ଗେ ଦେବା। ଯେନ୍ଟା କି ଦେଖୁନ୍, ବଢ଼ିଆ ଲାଗ୍ବା। ଏଟା ଆପଣଙ୍କୁ ଆସବା ହାତୀ ସବାରି ଗୁଟେ, ଏଟା ବି ନୂଆ କନସେପ୍ଟରେ ଅଛେ। ଦେଖୁନ୍, କିଛି ତ ଚେଞ୍ଜେସ୍ ହେଇଛେ ଇ ଶାଢ଼ୀରେ। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ବି ଆସବା। ଏଟା ଫୁଲ ବଡିର ୱାର୍କ। ଫୁଲ ବଡି ଦେଖୁନ୍। ଏଟା ବି 3D colour ହେ। କାହେଲେ କହିଲେ ଏଟା ଗୁଟେ କଲର ନା ଆସେ, ଆପଣଙ୍କୁ ଏଟା ଗୁଟେ ସାଇଡ୍ ରେ ଗୁଟେ କଲର ଲାଗ୍ବା, ତ ଦୁଇ ତିନିଟା କଲର ଏଟା ଲାଗ୍ବା, ଯେନ୍ଟା କି ଗୁଟେ ହିସାବେ ବ୍ଲାକ୍ ଲାଗ୍ବା, ଗୁଟେ ହିସାବେ ଡିପ୍ ବ୍ଲୁ ଲାଗ୍ବା, ତ ଏନ୍ତି କଲର ମାନେ ଏଟା। ସୂର୍ଯ୍ୟମୁଖୀ ଫୁଲ। ସୂର୍ଯ୍ୟମୁଖୀ ଫୁଲ ପୁରା ଫୁଟିଛେ। ଆଉ ଭାଇରାଲ କଲେକ୍ସନ ଏଟା। ପୁରା ଏନ୍ତା ଦେଖୁନ୍। ଏଟା ଦେଖୁନ୍। ମାନେ ଗୁଟେ ଅଡ୍ କମ୍ବିନେସନ, ଯେନ୍ଟା କି ମଷ୍ଟାର୍ଡ ୟେଲୋ ରେ ମେହେନ୍ଦି କଲର। ଯେନ୍ଟା କି ବହୁତ କମ୍ ଶାଢ଼ୀ ଦେଖବାର୍ କେ ମିଲସି କଲର ରେ। ଦେଖୁନ୍। ଶାଢ଼ୀଟା ଲୁବିନିଆ କଲେକ୍ସନ ଯେନ୍ଟା କି। ଦେଖୁନ୍, ବହୁତ ହି ସୁନ୍ଦର ଲାଗ୍ବା, ପୁରା ଫିନିସିଂ ୱାର୍କ ସାଙ୍ଗେ ଅଛେ, ହେଲା। ଦେଖୁନ୍, ଆର୍ ରେଟ୍ ବି ବହୁତ ହି ଶସ୍ତା ଲାଗ୍ବା, ମାତ୍ର 7400 ଟଙ୍କା ରହେବା, ହେଲା। ବହୁତ ବଢ଼ିଆ, ଦେଖୁନ୍। ମାନେ ଶଙ୍ଖ ଶାଢ଼ୀ। କମ୍ ସେ କମ୍ ତ ସାତ ଆଠ ପିସ୍ ଆସିଥିବା ନ, ତ ଗୁଟେ ପିସ୍ ଇହାଦେ ଜଷ୍ଟ ବଚିଛେ। ଦେଖୁନ୍, ଆଁଚଲ। ଦେଖିଲେ ଆଁଚଲ। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ୱାର୍କ ରହେବା। Blouse piece work. ଏଇଟା ତାର ଫୁଲ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗ୍ବା। ମାତ୍ର 7300 ଟଙ୍କା ରହେବା, ହେଲା। 7300ରେ। 7300 ଟଙ୍କା ମାତ୍ର। ସମସ୍ତଙ୍କୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓ କେ। ଆଉ ବର୍ତ୍ତମାନ ଫେର୍ କେ ପହଞ୍ଚିଲି ରେମୁଣ୍ଡା ଗାଁର ସୁଜିତ ମେହେର ଭାଇଙ୍କର ଦୁକାନ କେ, ଯେନ୍ ସମ୍ବଲପୁରୀ ଶାଢ଼ୀ ପ୍ରତ୍ୟେକ ଦିନ, ପ୍ରତ୍ୟେକ ହପ୍ତା ସେ ନୂଆ ନୂଆ ଭେରାଇଟି ହିଁ ଦେଖାସନ୍। ଆଜିକା ବି ହେନ୍ତା ନୂଆ ନୂଆ ଭେରାଇଟି ଦେଖମା। ଆଉ ଆଜି ଯେହେତୁ ସାବିତ୍ରୀ ବ୍ରତ ଆଏ, ଆଜିର ଦିନେ ଦେଖୁଛନ୍ ସାବିତ୍ରୀ ବ୍ରତର ତ ସେଲ୍ ସବୁ ସରିଗଲାନ। ଆଉ ଇନୁ ଯେନ୍କି ଯାହା ଦେଖା ହେବା ଏଥର ଆମର ରଜର ସ୍ପେଶାଲ ସେଲ୍ ରହେବା, ରଜର ସ୍ପେଶାଲ କଲେକ୍ସନ, ରଜ ଫେଷ୍ଟିଭାଲ ଲାଗି ଦେଖୁନ୍, ଶୀତଳ ଷଷ୍ଠୀ ଲାଗି ସବୁ ସ୍ପେଶାଲ କଲେକ୍ସନ ମାନେ ସବୁ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡ଼ିଓ କେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଚ୍ୟାନେଲ୍ କେ ଯେନ୍ ନୂଆ କରି ଯେନ୍ ୟୁଟ୍ୟୁବ୍ ସବସ୍କ୍ରାଇବ୍ କରୁନ୍, ଫେସବୁକ୍ ପେଜ୍ କେ ଫଲୋ କରୁନ୍। ସ୍ୱାଗତ। ଜୁହାର, ଜୟ ମା ସମଲେଇ। ଆପଣଙ୍କର ଦୁକାନର ନାଁ ଓ ଆଡ୍ରେସଟା? ଦୁକାନର ନାଁ ହଉଛେ ପୂଜା ହ୍ୟାଣ୍ଡଲୁମ୍, ବାକି ସୁଜିତ ମେହେର ପୂଜା ହ୍ୟାଣ୍ଡଲୁମ୍ ଗୁଟେ ମାନେ ଆଡ୍ରେସ ହେ, ଦୁକାନ ହେ। ଆଉ ଦୁକାନର ଯେନ୍ଟା ଆମର ଲୋକେସନ ହଉଛେ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ। ଆମର ଯେନ୍ଟା କି ଦୁକାନ, ସମଲେଇ ମନ୍ଦିର ପାଖେ। ଦୁକାନ ଯେ ଜାଗାନୁ ଅଛେ କି ସମଲେଇ ମନ୍ଦିର, ତାପରେ କୁଷ୍ଟାପଡ଼ା ମାହେଶ୍ୱରୀ ମନ୍ଦିର ପାଖେ ନ ହିଁ ଦୁକାନ ଅଛେ। ଆଉ ତ ବେଟର ହେବା ଆପଣ ଯଦି ମତେ କଲ୍ କରି କରି ଯଦି ଆସୁଛନ୍ ତ ସବୁଥିରୁ ବେଟର ହେବା। ଦୁକାନର ଲୋକେସନ ଅଚିନ୍ତା ମିଳିଯିବା। ଅଚିନ୍ତା ମିଳିଯିବା। ଯେନ୍ ଆସୁଛନ୍, ଯେନ୍ ଅନଲାଇନ ମଗାଉଛନ୍, ଅନଲାଇନ ବି ସର୍ଭିସ ଅଛେ। ଯେନ୍ସି ଶାଢ଼ୀ ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଭାଇଙ୍କର ନମ୍ବର ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ଅର୍ଡର କରିପାରବେ। ତ ଭାଇ, ଆଜିର କଲେକ୍ସନ କାଣା ରହେବା? ଆଜିର ତ ଆଜି ଦିନଟା ଯେନ୍ଟା କି ସାବିତ୍ରୀ ହଉଛେ। ହଁ। ତ ସାବିତ୍ରୀ ତ ଇହାଦେ ପଲାବା। ମାନେ ଆଜି ଦିନଟେ ହିଁ, ଆଜିର ଦିନଟେ ଯେନ୍ଟା କି ସାବିତ୍ରୀ ଆଏ। ହଁ। ତାପରେ ନେକ୍ସଟ ଯେନ୍ଟା ଆସୁଛେ ରଜ, ତାପରେ ଆମର ଗୁଟେ ଏଣ୍ଡ ଅଫ ସିଜନ ଯେନ୍ଟା ଚାଲବା। ହଁ। ଯେନ୍ଟା କି ଆମର ମାନେ କିଛି କିଛି ଡିସକାଉଣ୍ଟ ବି ରହୁଛେ, ଯେ ଯେନ୍ ଶାଢ଼ୀ ଆପଣ ଆଗରୁ ଦେଖିଥିବେ, ସେଟା 9500, 10,000 ଟଙ୍କା, ସେଟା ଆପଣଙ୍କୁ 1500, 2000 ଟଙ୍କା ଲେସ୍ ରେ ମିଳିବା। ଲେସ୍ ରେ ମିଳିଯିବା। ଇହାଦେ ଲେସ୍ ରେ ମିଳିବା, ଯେନ୍ଟା କି ଏଣ୍ଡ ଅଫ ସିଜନ ଚାଲବା, ହେଲା। ଏଣ୍ଡ ସିଜନ ସେଲ୍ ଚାଲବା। ହଁ। ତ ଯାଅ, ଷ୍ଟାର୍ଟ କରମା, ଦେଖମା। ଏଟା ବିକ୍ ବିଲ ନା ବୋଲି ଭାବୁ। ବେଲେ ଆମର ଦେଖୁନ୍, ଯେନ୍ଟା ଆମର ଅଫର ହେ, ହେନୁ ହିଁ ଷ୍ଟାର୍ଟିଂ କରମା, ହେଲା। ଯେନ୍ ଆମେ ଇନଷ୍ଟାଗ୍ରାମ ରେ ରିଲ୍ସ ଛାଡ଼ିଥିଲା, ଯେନ୍ କହିଥିଲା। ବହୁତ ମାନେ ଲୋକ୍ ପସନ୍ଦ କରିଥିଲେ ସେଟା, ଦେଖୁନ୍। କଟନ ପାଟ ଅରିଜିନାଲ, ହେଲା। ଦେଖୁନ୍ ଆଁଚଲ। ଏଟା କଟନ ପାଟ ଅରିଜିନାଲ, ତାର ବ୍ଲାଉଜ ଆସବା। ହଁ। ଏଟା ତାର ଫୁଲ ବଡି। ବଡି, ଫୁଲ ବଡି ଦେଖୁନ୍। ବଢ଼ିଆ ଲାଗ୍ବା। ଏଟା ମାର୍କେଟ ରେ ଯେନ୍ଟା ମାନେ ସିଜନ ଟାଇମ ରେ କି ନାଇଁ, ଯେନ୍ଟା ଆପଣଙ୍କୁ 9,500, 10,000 ଟଙ୍କା ପଡୁଥିଲା, ହଁ। ଇହାଦେ ପୁରା 2000 ଟଙ୍କା ଲେସ୍ ହେଇକରି ମାତ୍ର 7000 ଟଙ୍କା ଲାଗ୍ବା, ହେଲା। ଦେଖୁନ୍, 7000 ଟଙ୍କାରେ। 7000 ଟଙ୍କାରେ ଅରିଜିନାଲ କଟନ ପାଟ ପାଇବେ। ଦେଖୁନ୍, 7000 ଟଙ୍କାରେ ଅରିଜିନାଲ କଟନ ପାଟ ଶାଢ଼ୀ। ଆଉ ଏଇଟା ସବୁ ସିଙ୍ଗଲ ପିସ୍ ମାନେ ହେ। ଆଉ ଏଇଟା ଦୁବାରା ଯଦି ଇ କଲେକ୍ସନ ନେକ୍ସଟ ଆନୁନ୍, ହେଇ ରେଟ୍ ଦେମୁ କହିଲେ, ଏଇଟା ଆଉ ମିଲବାର ନା ମିଲବାର କିଛି ମାନେ ଚାନ୍ସେସ୍ ନାଇନ। ଦେଖୁନ୍, କଟନ ପାଟ ଅରିଜିନାଲ, ରାମା ସ୍କାଏ ଗ୍ରୀନ ରେ ରେଡ୍ ବର୍ଡର। ଆଚ୍ଛା, ଦେଖିଲେ? ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ବଡି ଦେଖୁନ୍। ଇ ଜିନିଷଟା ଯଦି ପିନ୍ଧବେ ବେଲେ ଆପଣଙ୍କୁ ପାଟ ପିନ୍ଧବାର କେ ଦରକାର ନା ପଡ଼େ, ଆପଣ ବି ପାଟ ପିନ୍ଧବାର ପୁରା ଭୁଲି ଯିବେ। ହେତ୍କି କ୍ୱାଲିଟିର ପୁରା। ଗ୍ଲେଜ ଦେବା, କ୍ୱାଲିଟି ବି ରହେବା, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଯେନ୍ଟା ବେନିଫିଟ ରହୁଛେ, ଡ୍ରାଏ ୱାଶ ବିଲକୁଲ ବି ନା ଲାଗେ, ଇଜି ୱାଶ ରେ ଯେନ୍ଟା ହେଇଯିବା। ଇଜି ୱାଶ ଆରାମ ସେ। ଏଇଟା ଆପଣଙ୍କୁ ଆସବା 7700 ଟଙ୍କା, ହେଲା। 7700, ଦେଖୁନ୍, 7700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ ଆସବା। ଯେନ୍ ପାଟ ଆଉଛେ, ଯେନ୍ ଚୂଡ଼ା ଧଡ଼ି ଭାଇ। ଦେଖୁନ୍। ହେଇ ମଡେଲ ରେ ଅଛି, ଦେଖୁନ୍। ଆଁଚଲ। ଆଁଚଲ। ଏଇଟା ତାର ବ୍ଲାଉଜ ୱାର୍କ ବି ରହେବା, ହେଲା। Blouse piece work. Blouse piece work ରହେବା। କଟନ ପାଟ ଏଇଟା ଅରିଜିନାଲ ରେ ଆସବା, ଯେନ୍ଟା କି ଅଲ୍ ଓଭର ବଡି। ଅରିଜିନାଲ କଟନ ପାଟ। ମୁଇଁ ଏଇଟା ଟିକେ ଦେଖୁନ୍। ଇଆଡ଼େ ଦେଖି ନଉଛେଁ। ବଢ଼ିଆ ଲାଗ୍ବା। ଦେଖୁନ୍, ବହୁତ ସୁନ୍ଦର। ଏଟା ଆପଣଙ୍କୁ ଆସବା ମାତ୍ର 8000 ଟଙ୍କା। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଦେଇକରି କଟନ ପାଟ ଅରିଜିନାଲଟା 8000 ଟଙ୍କା। 8000 ଟଙ୍କାରେ ଦେଖୁନ୍। ଦେଖୁନ୍, ଏଟା ଗୋଟେ ଦେଖୁନ୍, ଆସଲା ବଢ଼ିଆ କଲେକ୍ସନ୍ ଟେ। ମେହେନ୍ଦି କଲରରେ ଅଛେ। ଦେଖୁନ୍, ୟେଲୋ ମେହେନ୍ଦି ମିକ୍ସ ଅଛେ। ଆଁଚଲ ତାର। ଆଉ ଏଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ସବୁ ଅରିଜିନାଲ କଟନ ପାଟ ମାନଟା, ଇଟା ମାନେ ଯେନ୍ଟା ପହଲାରୁ 9.5, 10,000 ଟଙ୍କା ପଡୁଥିଲା, ଇହାଦେ ଆପଣଙ୍କୁ 7.5, 8,000 ଭିତରେ ଇଟା ମାନଟା ଆସିଯାଉଛି। 7.5, 8,000। ବାକି ଇଟା ଆପଣଙ୍କୁ ମାତ୍ର 7600 ଟଙ୍କା ଲାଗ୍ବା, ହେଲା। 7600 ଟଙ୍କା ଦେଖୁନ୍, ଆପଣ ନେଇପାରବେ। ଦେଖୁନ୍, ଇଟା ଗୁଟେ ଆସଲା ଦେଖୁନ୍, ବଢ଼ିଆ ଲାଗ୍ବା, କ୍ୱାଲିଟି ରହେବା ଦେଖୁନ୍। ଏ ଦେଖୁନ୍, ଆଁଚଲ। ଆଁଚଲ। ତାର ସାଙ୍ଗେ ସାଙ୍ଗେ ଫୁଲ ବଡି। ଇଟା ବି ଯେନ୍ଟା ମାନେ 9500 ଟଙ୍କା ଥିଲା, ଇଟା ଆପଣଙ୍କୁ ଇହାଦେ 1500 ଟଙ୍କା ଲେସ୍ ହେଇକରି ଆପଣଙ୍କୁ 8000 ଟଙ୍କା ଲାଗ୍ବା, ହେଲା। 8000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଇଟା ଗୁଟେ ଦେଖୁନ୍। ଆର୍ ସବୁ ପିନ୍ଧି ଦେଲେ ମାନେ ପଚରୁଥିବେ ଇ କଲେକ୍ସନ୍ ମାନଟା, ଦେଖଲେ କି ଏତ୍କି ଗ୍ଲେ ରହେବା ଶାଢ଼ୀର, ମାନେ ଗୁଟେ ଟିସୁ ପାଟ ବି ହାର ମାନିଯିବା। ଦେଖୁନ୍, ଏଟା ଦେଖିଲେ ଆଁଚଲ, ହୀରାକୁଦ ଡ୍ୟାମ୍ ଆଁଚଲ ଅଛେ, ଦେଖୁନ୍, ଇଆଡ଼େ ଦେଖୁନ୍। ପୁରା କ୍ୱାଲିଟି ଲାଗ୍ବା। ମା ଛୁଆର। ଏଟା ମାର ମାନେ କନସେପ୍ଟ ହେ ଯେନ୍ଟା କି ଇଟା ଆପଣଙ୍କୁ ପଡ଼ବା 8000 ଟଙ୍କା। 8000। ମାନେ ଗୁଟେ ହିସାବେ ପୁରା ଏଣ୍ଡ ଅଫ୍ ସିଜନ୍ ରେ ଯେନ୍ଟା ପୁରା ଅଫର୍ ହେ, ହେଟା ହିଁ ହେ। ଦେଖୁନ୍। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବଢ଼ିଆ ଲାଗ୍ବା। ମସ୍ତ କଲେକ୍ସନ୍ ଟେ। ଏଥି ଡବଲ ବ୍ଲାଉଜ ଆସବା। ଏଟା ଦେଖିଲେ ମୁଇଁ ଆପଣଙ୍କୁ ଗୁଟେ ବ୍ଲାଉଜ ଯେନ୍ଟା ପ୍ରିଣ୍ଟ, ଏଟା ଦେଖୁନ୍, ଏଟା ପ୍ରିଣ୍ଟେଡ୍ ଆସବା, ଏଟା ତାର ପ୍ଲେନ୍ ଆସବା। ଏଟା ତାର ଫୁଲ ବଡି। ଏଟା ତାର ଫୁଲ ବଡି ଦେଖୁନ୍। ଏଟା ବି ଆପଣଙ୍କୁ ଆସବା 8000 ଟଙ୍କା ମାତ୍ର, ହେଲା। ମାତ୍ର 8000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ କଲେକ୍ସନ୍। ଏଟା ଗୁଟେ ଦେଖୁନ୍ ଆସଲା, ବଢ଼ିଆ କଲେକ୍ସନ୍ ଟେ, ମସ୍ତ ଲାଗ୍ବା। ଦେଖୁନ୍, ଆଁଚଲ, ହୀରାକୁଦ ଡ୍ୟାମ୍ ର ଆଁଚଲ ଆସବା। ଏଟା ବି ବ୍ଲାଉଜ ଆସବା, ୱାର୍କ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ଦେଖୁନ୍ ପୁରା ବଡିଟା। ବଢ଼ିଆ ଲାଗ୍ବା। ଏଟା ଆପଣଙ୍କୁ ଆସବା 7600 ଟଙ୍କା, ହେଲା। 7600 ଟଙ୍କାରେ ଆପଣ ନେଇପାରବେ। ତାପରେ ଇହାଦେ ଆମେ କିଛି ଦେଖମା ପ୍ଲେନ୍ ବର୍ଡର ଉପରେ। ଦେଖୁନ୍, ବଢ଼ିଆ ଲାଗ୍ବା ଇ କଲେକ୍ସନ୍ ମାନଟା। ପେପର ବର୍ଡର ଅଛି, ଦେଖୁନ୍। ପେପର ବର୍ଡର, ବହୁତ ହି ସୁନ୍ଦର କଲେକ୍ସନ୍ ଟେ। ଦେଖୁନ୍, ଆଁଚଲ। ଦେଖୁନ୍, ଆଁଚଲ। ଆଉ ଏଟା ତାର ଫୁଲ ବଡି, କଫିରେ ରେଡ୍ ବର୍ଡର ଆସବା। ଦେଖୁନ୍, ମାତ୍ର 3500 ଟଙ୍କା ଲାଗ୍ବା, ହେଲା। ଦେଖୁନ୍, 3500 ଟଙ୍କାରେ। 3500 ଟଙ୍କା ମାତ୍ର, ଦେଖୁନ୍। ବହୁତ ହି ବଢ଼ିଆ ଅଛି, ଦେଖୁନ୍, 3500 ଟଙ୍କାରେ ଦେଖୁନ୍, କେତେ ସୁନ୍ଦର। ଏଟା ଗୁଟେ ଦେଖୁନ୍ ଆସବା, ଏଟା ସବୁ 120, 120 ଆସବା, ହେଲା। ସବୁ 120, 120 ଆସବା। ଦେଖୁନ୍, ଆଁଚଲ, ଆଉ ଏଟା ତାର ଫୁଲ ବଡି। ଦେଖୁନ୍, ବଢ଼ିଆ ଲାଗ୍ବା ଏଟା। ଏଟା ବି ଆପଣଙ୍କୁ ଆସବା ମାତ୍ର 3500 ଟଙ୍କା, ହେଲା। ଏଟା ଦେଖୁନ୍, 3500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ। ଯେନ୍ଟା ଆଗରୁ 3800, 3700 ଟଙ୍କା ଥିଲା, ଇହାଦେ ଏଟା 3500। ଦେଖୁନ୍, ଏଟା ଗୁଟେ ଦେଖୁନ୍ ଆସଲା, ବହୁତ ହି ସୁନ୍ଦର କଲେକ୍ସନ୍ ଟେ। ଦେଖୁନ୍, ଏଟା ତାର ଫୁଲ ବଡି ରହେବା। ବଢ଼ିଆ ଲାଗ୍ବା। ଏଟା ତାର ଆଁଚଲ ରହେବା, ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ମାତ୍ର 3600 ଟଙ୍କା ରହେବା, ହେଲା। 3600 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଟା ଗୁଟେ ଦେଖୁନ୍ ଆସବା, ବଢ଼ିଆ କଲେକ୍ସନ୍ ଟେ। ଦେଖୁନ୍, ଆଁଚଲ ରେଡ୍ ରେ ଆସବା, ରେଡ୍ ରେ କଫି। ଦେଖୁନ୍, ଏଟା ତାର ଫୁଲ ବଡି। ଏଟା ତାର ଫୁଲ ବଡି ଦେଖୁନ୍। ବଢ଼ିଆ ଲାଗ୍ବା। ଛୋଟ ପ୍ରିଣ୍ଟ ଉପରେ ଅଛି। ମାତ୍ର 3700 ଟଙ୍କା, ହେଲା। 3700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଛୋଟ ଛୋଟ ପ୍ରିଣ୍ଟ ର। ଏଟା ଗୁଟେ ଦେଖୁନ୍ ଆସଲା ମଷ୍ଟାର୍ଡ ୟେଲୋ ରେ। Mustard yellow. Terracotta. ଆଉ ବହୁତ ହି ସୁନ୍ଦର କାମ ହେଇଛେ ଇତାର। ଦେଖୁନ୍, ଆଁଚଲ। ଏଟା ଦେଖୁନ୍ ଆଁଚଲ। ବହୁତ ହି ସୁନ୍ଦର ଲାଗ୍ବା, 120, 120। ଆଉ ପୁରା ଆଉ ଗୁଟେ 3D କପଡ଼ା ଆସୁଛେ, ଦେଖୁନ୍, ବଢ଼ିଆ ଲାଗ୍ବା। ଏଟା ବି ଆପଣଙ୍କୁ ଆସବା ମାତ୍ର 3700 ଟଙ୍କା, ହେଲା। 3700। 3700 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଟା ଗୁଟେ ଆସଲା ଦେଖୁନ୍, ବର୍ଡର ସପ୍ତା ଯେନ୍ଟା ରହେବା, ଏକପୁରୀ ସପ୍ତା ଏଟା। ଦେଖୁନ୍ ଆଁଚଲ, ରାମା ଗ୍ରୀନ ରେ ବ୍ଲାକ୍ ବର୍ଡର ଆସବା। ଏଟା ତାର ଫୁଲ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗ୍ବା। ମାନେ ପିନ୍ଧିଦେଲେ ଏଇ ସୁନ୍ଦର ମାନଟା, ମାନେ ଯେନ୍ଟା କି କହେସନ୍, ଶସ୍ତା, ସୁନ୍ଦର, ମଜବୁତ, ତାର ସାଙ୍ଗେ ସାଙ୍ଗେ ଏଟା ମାନେ ପିନ୍ଧଲେ ବି ଯେନ୍ତା ପୁରା ବଢ଼ିଆ ଲାଗ୍ବା। ହଁ। ଇ ଶାଢ଼ୀ ମାନଟା ସବୁଥିରୁ ବେଷ୍ଟ ହେ। ମିଡିୟମ ରେଞ୍ଜ ରେ ବହୁତ ହି ସୁନ୍ଦର ଲାଗ୍ବା, 3700 ଟଙ୍କା ଲାଗ୍ବା। 3700 ଟଙ୍କା ଦେଖୁନ୍, ଏତ୍କି ବଡ଼ ଡିଜାଇନ ର ଶାଢ଼ୀ ବି ଆପଣ ନେଇପାରବେ। ଏଇଟା ମାନଟା ଆମର ଯେନ୍ଟା କି ନୂଆ ବୁହାସିନିଆ, ତାର ସାଙ୍ଗେ ସାଙ୍ଗେ ଟାଉନିଆ ଆଉ ଅଫିସିଆଲି ପ୍ୟାଟର୍ନ। ତିନିଟା ଏଇଟା ଗୁଟେ ହି ମାନେ କ୍ୟାଟାଗୋରୀରେ ଯାଉଛେ, ଯେନ୍ଟା କି ଦେଖୁନ୍, ଗୁଟେ ନୂଆ ବୁହାସିନଟେ ବି ପିନ୍ଧି ପାରବେ ଏଇଟା। ଏଇଟା ଦେଖିଲେ ଆଁଚଲ। ଆଉ ତାର ସାଙ୍ଗେ ସାଙ୍ଗେ ଏଇଟା ଆମର ଅଫିସ ପାତିରେ ବି ଏଇଟା ୟୁଜ୍ ହଉଛେ। ତାର ସାଙ୍ଗେ ସାଙ୍ଗେ ଟାଉନରେ ତ ଏଇଟା ବହୁତ ହି ଡିମାଣ୍ଡ ହେଇ ତାର ଇ ଜିନିଷଟା। ଦେଖୁନ୍, ବଢ଼ିଆ ଲାଗ୍ବା, ମାତ୍ର 3700 ଟଙ୍କା ରହେବା, ହେଲା। 3700 ଟଙ୍କାରେ ଆପଣ ନେଇପାରବେ। ଏଇଟା ଗୁଟେ ଦେଖୁନ୍, ଘୋଡ଼ା ଡିଜାଇନ। ପୁରା 120, 120 ଆସବା କପଡ଼ା। ଦେଖୁନ୍, ଆଁଚଲ। ଏଇଟା ଦେଖୁନ୍ ଆଁଚଲ। ପୁରା ଏଇଟା ଆମର ମ୍ୟୁଜିକ୍ କନସେପ୍ଟ ହେ, ଆମର ବାଦ୍ୟ ଯନ୍ତ୍ର ଅଛେ ଇନୁ। ଆଁଚଲ, ଏଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡି। ବହୁତ ହି ସୁନ୍ଦର ଲାଗ୍ବା। ମାତ୍ର 3600 ଟଙ୍କା ଲାଗ୍ବା, ହେଲା। 3600 ଟଙ୍କାରେ, 3600 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଏଇଟା ଗୋଟେ ଦେଖୁନ୍ ଆସଲା, ବଢ଼ିଆ ଲାଗ୍ବା। ଏଇଟା ପେପର ବର୍ଡର ଦେଖୁନ୍। ପହଲାରୁ ଯେନ୍ କଫି କଲର୍ ଯେନ୍ ଦେଖେଇଥିଲି, ହେଟା 3600 ଟଙ୍କା ଲାଗ୍ବା, ହେଲା। ଏଇଟା ଦେଖୁନ୍, ତାର ତିନିଟା କଲର୍ ବି ଅଛେ। ପାଞ୍ଚଟା କି ଛଅଟା କଲର୍ ଥିଲା, ତ ସାବିତ୍ରୀ ଲାଗି ତ ପଲେଇ ଗଲାନ। ପ୍ରାୟ ସରିଗଲାନ। ଏଇଟା ଗୋଟେ ଦେଖୁନ୍ ଆସଲା, ବଢ଼ିଆ କଲେକ୍ସନ୍ଟେ, ମସ୍ତ ଲାଗ୍ବା। ବ୍ଲୁରେ କଫି ବର୍ଡରରେ ଦେଖୁନ୍। ଏଇଟା ଦେଖୁନ୍। ଏଇଟା ତାର ଆଞ୍ଚଲ, ତାର ସାଙ୍ଗେ ସାଙ୍ଗେ ଏଇଟା ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି। 3600 ଟଙ୍କା ମାତ୍ର, ହେଲା। ଏଇଟା ଦେଖୁନ୍, ମାତ୍ର ଏଇଟା ତାର ଅଲିଭାର କଲର୍ ଆସବା ଦେଖୁନ୍, ଯେନ୍ଟା କି ବହୁତ ହି ସୁନ୍ଦର ଲାଗ୍ବା। ତ ଏଇଟା ଆପଣ ମତେ ଯଦି ସ୍କ୍ରିନଶଟ୍ ମାରି କରି, ଟିକ୍ ମାରି କରି ପଠାବେ ବେଲେ ବି ତାର ଫୁଲ୍ ଫଟୋ ମାନେ ପଠା ହେଇଯିବା, ହେଲା। ଫଟୋ ମିଲିଯିବା ଦେଖୁନ୍, ଯେନ୍ ଶାଢ଼ୀର କହିବେ। ତାରପରେ ଇହାଦେ ଆମେ ଦେଖମା ମିଡିୟମ୍ ରେଞ୍ଜର ତିନି ଚାରିଟା କଲେକ୍ସନ୍। ମିଡିୟମ୍ ରେଞ୍ଜର ବି ତ ବହୁତଟେ ଅଛେ, ବାକି କିଛି ୟୁନିକ୍ ଯେନ୍ଟା ଆମେ ଦେଖାମୁ, ଏଇଟା ହିଁ ଦେଖୁନ୍, ବଢ଼ିଆ ଲାଗ୍ବା। ଦେଖୁନ୍ ଆଞ୍ଚଲ। ସ୍କାଏ ଗ୍ରୀନ୍ କଲର୍ର ଦେଖୁନ୍ ବଡି ରହେବା, ବହୁତ ହି ସୁନ୍ଦର କାମରେ ରହେବା। ଦେଖୁନ୍, ବଢ଼ିଆ ଲାଗ୍ବା। ମାତ୍ର 5000 ଟଙ୍କା ରହେବା, ହେଲା। ଦେଖୁନ୍, 5000 ଟଙ୍କା ଦେଖୁନ୍ ଏଇଟା। 5000 ଟଙ୍କା ରହେବା। ବଡି ଅନୁସାରେ ଆପଣ ତାର ସାଙ୍ଗେ ସାଙ୍ଗେ ଏଇଟା ଗୋଟେ ଦେଖୁନ୍, ବଢ଼ିଆ କଲେକ୍ସନ୍ ଟିଏ। ଅଫିସିଆଲି କଲର୍ ଏ ପୁରା। ସେଲ୍ଫ କଲର୍ ଅଛେ। ସେଲ୍ଫ କଲର୍, ଅଫିସିଆଲି କଲର୍ ପୁରା, ଯେନ୍ଟା କି ବହୁତ ହି ସୁନ୍ଦର ଲାଗ୍ବା। ଏ ଦେଖୁନ୍ ଆଞ୍ଚଲ। ପିନ୍ଧିଥିଲେ ଏଇ କଲେକ୍ସନ୍ ମାନଟା ଅଡ୍ କଲର୍ଟା ବେଶୀ ପଚରାସନ୍ ଯେନ୍ଟା କି। ଆର୍ କାମ ବି ବହୁତ ହି ଫିନିସିଂ, ତାର ସାଙ୍ଗେ ସାଙ୍ଗେ କ୍ୱାଲିଟି କପଡ଼ା ସାଙ୍ଗେ ରହୁଛେ, ହେଲା। ଏଇଟା ଆପଣଙ୍କୁ ଆସବା ମାତ୍ର 5300 ଟଙ୍କା। ଦେଖୁନ୍, 5300 ଟଙ୍କାରେ। 5300 ଟଙ୍କାରେ ଆସବା। ଦେଖୁନ୍, ଆପଣ ନେଇପାରବେ କଲେକ୍ସନ୍। ଏଇଟା ଗୋଟେ ଦେଖୁନ୍ କଲେକ୍ସନ୍ ଆସଲା, ବହୁତ ହି ସୁନ୍ଦର କଲେକ୍ସନ୍ ଟେ। ମସ୍ତ ଲାଗ୍ବା ଏଇଟା ବି ଦେଖୁନ୍। ଦେଖୁନ୍ ଆଞ୍ଚଲ, ଦେଖୁନ୍। ପୁରା ବଡ଼ ଆଞ୍ଚଲ ଟେ ଆସବା। ପୁରା ଦେଖୁନ୍, ବଡି। ଏଇଟା ତାର ଫୁଲ୍ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗ୍ବା। ମାତ୍ର 5700 ଟଙ୍କା ଲାଗ୍ବା, ହେଲା। 5700। 5700 ଟଙ୍କାରେ କେତ୍ତା ବଢ଼ିଆ ଶାଢ଼ୀ ଦେଖୁନ୍। କେତେ ବଡ଼ ଡିଜାଇନ ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସଲା, ବହୁତ ହି ସୁନ୍ଦର, ଏଇଟା ବି ବହୁତ ସୁନ୍ଦର କଲେକ୍ସନ୍ ଟେ। ବହୁତ ହି ଭାଇରାଲ କଲେକ୍ସନ୍, ବଡ଼। ଦେଖୁନ୍, ବଢ଼ିଆ ଲାଗ୍ବା। ତାର ସାଙ୍ଗେ ସାଙ୍ଗେ ଆଞ୍ଚଲ ବି ପୁରା କ୍ୱାଲିଟି ରହୁଛେ, ବଡ଼ ଆଞ୍ଚଲଟେ ରହୁଛେ। ଏଇଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଯେନ୍ଟା କି ଅରିଜିନାଲର ପହଚାନ ଏଇଟା, ଆମର ସୁପାରୀ ବର୍ଡର ଆଉ ପୁରା ସୂତା ବର୍ଡର ଏ, ଯେନ୍ଟା ଦେଖୁନ୍, ବଢ଼ିଆ ଲାଗ୍ବା। ମାତ୍ର 6200 ଟଙ୍କା ରହେବା, ହେଲା। 6200 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ କଲେକ୍ସନ୍ ଆପଣ ତାପରେ ଇହାଦେ ଆମେ କିଛି ଦେଖମା ଷ୍ଟାଣ୍ଡାର୍ଡ ବର୍ଡର। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ବି ଆମର ପାଖେ ଦେଖୁନ୍, ବହୁତ ହି ସୁନ୍ଦର ୟାମିନୀ କଲର୍ରେ ଅଛେ। ଛୋଟ ପ୍ରିଣ୍ଟ ଉପରେ ଦେଖୁନ୍, ଷ୍ଟାଣ୍ଡାର୍ଡ ଛୋଟ ଛୋଟ ପ୍ରିଣ୍ଟ, ୟାମିନୀ କଲର୍, ସୁନ୍ଦର ଶାଢ଼ୀ ଗୁଟେ ଦେଖୁନ୍। ଆଞ୍ଚଲ। ଆଞ୍ଚଲ। ଏଇ ସବୁ ସିଙ୍ଗଲ ପିସ୍ ମାନେ। ଆଉ ବଡି ଦେଖୁନ୍, ସିଙ୍ଗଲ ପିସ୍ ମାନେ ଏଠି ଦେଖୁନ୍, ୱାନ୍ ପିସ୍ କଲେକ୍ସନ୍, ଯାହାକି ଜଲଦି ପସନ୍ଦ ହୋଇ ଜଲଦି ମାତ୍ର 6200 ଟଙ୍କା ଲାଗ୍ବା, ହେଲା। ଦେଖୁନ୍, 6200। 6200 ଟଙ୍କା ମାତ୍ର। କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ଆପଣମାନେ ମଗେଇ ଷ୍ଟାଣ୍ଡାର୍ଡ ବର୍ଡର। ଏଇଟା ଗୋଟେ ଦେଖୁନ୍, ନୂଆ ବର୍ଡରରେ ଅଛି, ଷ୍ଟାର ବର୍ଡର। ରାମା ଗ୍ରୀନ୍ କଲର୍ରେ ବ୍ଲୁ ଧଡ଼ି ଅଛି। ରାମା ଗ୍ରୀନ୍ କଲର୍ରେ ବ୍ଲୁ ମାନେ ଆଞ୍ଚଲ ଆଉ ବର୍ଡରଟା ଆସବା ଦେଖୁନ୍। ଆଞ୍ଚଲ ବି ପୁରା ବହୁତ ହି ସୁନ୍ଦର ଆଞ୍ଚଲ ରହିଛେ। ରୋଜ ପ୍ୟାଟର୍ନରେ ଲହ ଲହ କାମ। ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଫୁଲ୍ ବଡିଟା ବକ୍ସ ବକ୍ସ ପ୍ୟାଟର୍ନ, ବହୁତ ହି ଡିମାଣ୍ଡ। ଆର୍ 3D କଲର୍ରେ ଅଛେ। ଏଇଟା ବି ଆପଣଙ୍କୁ ଆସବା ମାତ୍ର 6200 ଟଙ୍କା, ହେଲା। 6200 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଇଟା ଗୋଟେ ଦେଖୁନ୍ ଆସଲା ସୁପାରୀ ବର୍ଡର, ଯାହାକେ ମାନେ ନୂଆ ବର୍ଡର ଯେନ୍ଟା କହେସନ୍ କି ସୁପାରୀ ବର୍ଡର ଇହାଦେ। ଦେଖୁନ୍ ଆଞ୍ଚଲ ପୁରା କ୍ୱାଲିଟି ଲାଗ୍ବା। ତାର ସାଙ୍ଗେ ସାଙ୍ଗେ ଫୁଲ୍ ବଡି। ଆଉ ଏଇଟା ଗ୍ରେ କଲର୍ରେ ଅଛେ ତ ଏତ୍କି ସୁନ୍ଦର ଲାଗ୍ବା ଯେ, ତ ଗ୍ରେରେ କଫି ବର୍ଡର ହେ, ଗୁଟେ ନୂଆ କମ୍ବିନେସନ୍ ଏଇଟା। ବହୁତ ହି ସୁନ୍ଦର ଲାଗ୍ବା, ମାତ୍ର 6500 ଟଙ୍କା ଲାଗ୍ବା, ହେଲା। 6500। 6500 ଟଙ୍କା। ବହୁତ ହି ବଢ଼ିଆ। ହେଭି ୱାର୍କ ସାଙ୍ଗେ ଅଛେ। ଏଇଟା ଗୋଟେ ଦେଖୁନ୍ ଆସଲା। ହାତୀ ସବାରି। ହାତୀ ସବାରି ଗୋଟେ, ଏଇଟା ବି ନୂଆ କନସେପ୍ଟରେ ଅଛେ ଦେଖୁନ୍। କିଛି ତ ଚେଞ୍ଜେସ୍ ହେଇଛେ ଏଇ ଶାଢ଼ୀରେ। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ବି ଆସ। ଏଇଟା ଫୁଲ୍ ବଡିର ୱାର୍କ। ଫୁଲ୍ ବଡି ଦେଖୁନ୍। ଏଇଟା ବି 3D colour ହେ। କାଏଁ କହିଲେ ଏଇଟା ଗୁଟେ କଲର୍ ନା ଆସେ, ଆପଣଙ୍କୁ ଏଇଟା ଗୁଟେ ସାଇଡ୍ରେ ଗୁଟେ କଲର୍ ଲାଗ୍ବା, ତ ଦୁଇ ତିନିଟା କଲର୍ ଏଇଟା ଲାଗ୍ବା, ଯେନ୍ଟା କି ଗୁଟେ ହିସାବେ ବ୍ଲାକ୍ ଲାଗ୍ବା, ଗୁଟେ ହିସାବେ ଡିପ୍ ବ୍ଲୁ ଲାଗ୍ବା, ତ ଏନ୍ତି କଲର୍ ମାନେ ଏଇଟା 3D colour ଦେଖୁନ୍। ଏଇଟା ଆପଣଙ୍କୁ ଆସବା 7400 ଟଙ୍କା, ହେଲା। ଦେଖୁନ୍, ମାତ୍ର 7400 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଇଟା ଗୋଟେ ଦେଖୁନ୍ ଆସଲା ଚନ୍ଦନ କଲର୍, ବହୁତ ହି ଡିମାଣ୍ଡେଡ୍ ଜିନିଷ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ଅଛି ଦେଖୁନ୍। ଆଞ୍ଚଲ। ଚନ୍ଦନ କଲର୍, ଏଇଟା ଦେଖୁନ୍ ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ଆସବା। ଆଉ ତାର ପ୍ଲସ୍ ପଏଣ୍ଟ ହଉଛେ ଦେଖୁନ୍, ଏତାର ଯେନ୍ ଇନୁ ଯେନ୍ କାମ ଟିକେ ହଉଛେ, ତ ଶାଢ଼ୀର ଲୁକ୍ ଆଉ ଟିକେ ବଢ଼େଇ ଦଉଛେ ଇ ଜିନିଷଟା, ପଶାପଲି ୱାର୍କଟା ବଢ଼ିଆ ଲାଗ୍ବା। 7600 ଟଙ୍କା ରହେବା, ହେଲା। 7600, 7600 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ତ ବହୁତ ଡିମାଣ୍ଡ ହେ। ଶଙ୍ଖ ଶାଢ଼ୀ। କମ୍ ସେ କମ୍ ତ ସାତ ଆଠ ପିସ୍ ଆସିଥିବା ନ, ତ ଗୁଟେ ପିସ୍ ଇହାଦେ ଜଷ୍ଟ ବଚିଛେ। ଦେଖୁନ୍, ଆଞ୍ଚଲ। ଦେଖିଲେ ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ୱାର୍କ ରହେବା। Blouse piece work. ଏଇଟା ତାର ଫୁଲ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗବା। ମାତ୍ର 7300 ଟଙ୍କା ରହେବା, ହେଲା। 7300ରେ। 7300 ଟଙ୍କା ମାତ୍ର। ଶଙ୍ଖ ବାଲା ଶାଢ଼ୀ ଦେଖୁନ୍, ଏଇଟା ଫିର୍ ବେଷ୍ଟ କ୍ୱାଲିଟି, ଷ୍ଟାଣ୍ଡାର୍ଡ। ଏଇଟା ଗୋଟେ ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନଟେ। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ବଡ଼ ଆଞ୍ଚଲଟେ ଆସବା। କେତେ ହେଭି ୱାର୍କ ହେଇଛି ଦେଖିଲେ ଆଞ୍ଚଲ। ଆଉ ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍, କେନ୍ତା ସୁନ୍ଦର ଲାଗବା। ବ୍ଲାଉଜ ପିସ୍ ପ୍ଲେନ୍ ଆସବା, ହେଲା। ଗ୍ରେ କଲରରେ ବହୁତ ହି ସୁନ୍ଦର କଲର, ମାନେ ଇଟା ମାନେ ଟାଉନରେ ବେଶୀ ଚାଲସି ଯେନ୍ଟା କି, ଆର୍ ନୂଆ କଲର ମାନେ ମାତ୍ର 6300 ଟଙ୍କାରେ ଲାଗବା, ହେଲା। 6300ରେ ଆପଣ ନେଇ ପାରବେ। ଦେଖୁନ୍, ମଷ୍ଟାର୍ଡ ୟେଲୋ। ମଷ୍ଟାର୍ଡ ୟେଲୋ ଦେଖୁନ୍, ସୂର୍ଯ୍ୟମୁଖୀ ଫୁଲ। ସୂର୍ଯ୍ୟମୁଖୀ ଫୁଲ ପୁରା ଫୁଟିଛେ। ଆଉ ଭାଇରାଲ କଲେକ୍ସନ ଏଇଟା। ପୁରା ଏନ୍ତା ଦେଖୁନ୍। ଏଇଟା ଦେଖିଲେ। ମାନେ ଗୁଟେ ଅଡ୍ କମ୍ବିନେସନ, ଯେନ୍ଟା କି ମଷ୍ଟାର୍ଡ ୟେଲୋରେ ମେହେନ୍ଦି କଲର। ଯେନ୍ଟା କି ବହୁତ କମ୍ ଶାଢ଼ୀ ଦେଖବାର୍ କେ ମିଲସି କଲରରେ। ଦେଖୁନ୍ କେତେ। ଶାଢ଼ୀଟା ଲୁଭନିଆ କଲେକ୍ସନ ଯେନ୍ଟା କି। ଦେଖୁନ୍, ବହୁତ ହି ସୁନ୍ଦର ଲାଗବା, ପୁରା ଫିନିସିଂ ୱାର୍କ ସାଙ୍ଗେ ଅଛେ, ହେଲା। ଦେଖୁନ୍, ଆର୍ ରେଟ୍ ବି ବହୁତ ହି ଶସ୍ତା ଲାଗବା, ମାତ୍ର 7400 ଟଙ୍କା ରହେବା, ହେଲା। ବହୁତ ବଢ଼ିଆ, ଦେଖୁନ୍, ମାତ୍ର 7400ରେ ଆପଣ ନେଇପାରବେ। ଦେଖୁନ୍, ଏଇଟା ଗୋଟେ କଲେକ୍ସନ, ଷ୍ଟାଣ୍ଡାର୍ଡ ବର୍ଡର। ଦେଖୁନ୍, ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି ଦେଖୁନ୍। ଆଉ ତାର ବଢ଼ିଆ ଲାଗବା। ମାତ୍ର 7300 ଟଙ୍କା ରହେବା, ହେଲା। ବହୁତ ବଢ଼ିଆ, ଦେଖୁନ୍, ମାତ୍ର 7300 ଟଙ୍କା। ଏଇଟା ଗୋଟେ ଦେଖୁନ୍ ଆସବା, 7300 ବାଲା ଏଇଟା ବି। ତାପରେ ଏଇଟା ଗୋଟେ ଦେଖୁନ୍ ଆସଲା, ସବୁ ତ ଗାଁର କନସେପ୍ଟ। ଥିମ୍, ଗାଁର ଥିମ୍‌ରେ ଅଛି, ଦେଖୁନ୍, ଥିମ୍ ଅଛି। ଭାର୍ ବହୁଛନ୍, ଶଗଡ଼ ଗାଡ଼ି ଦିନ ଇଆଡ଼େ ପହ୍ଲା ରୁଉଛନ୍, ସବୁ ପୁରା ଗାଁର ଝଲକ। ଅଲିଭାର କଲର। ଏ ଦେଖୁନ୍। ତାର ସାଙ୍ଗେ ଏଇଟା ଆମର ଦେଖୁନ୍, ତୁଳସୀ ଚଉରାରେ ପୂଜା କରୁଛନ୍, ଚୁଆଁରୁ ପାନି ଘିଚୁଛନ୍। ବେଶ, ପୁରା କନସେପ୍ଟ ହିଁ ଏନ୍ତା ଅଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଆସବା। ୱାର୍କ ବି ଅଛି। ଆଉ ଏଇଟା ତାର ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍, ଗାଁର ଝଲକ, ବହୁତ ହି ବଢ଼ିଆ କଲରରେ ଅଛି। ବହୁତ ହି କମ୍, ମାନେ ବଢ଼ିଆ ଲାଗବା। ଏଇଟା ଆପଣଙ୍କୁ ଆସବା ମାତ୍ର 7500 ଟଙ୍କା, ହେଲା। 7500, ଦେଖୁନ୍, 7500ରେ ଆପଣ ନେଇପାରବେ। ତାରପରେ ଏଇଟା ଗୋଟେ ଦେଖୁନ୍, ମାନେ ବହୁତ ହି ସୁନ୍ଦର କଲେକ୍ସନ। ତାର ସାଙ୍ଗେ ସାଙ୍ଗେ ବର୍ଡର ବି ଗୋଟେ ନୂଆ ଏ। ଏଇଟା ତାର ଆଞ୍ଚଲ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ପୁରା କ୍ୱାଲିଟି ଲାଗବା। ଏଇଟା ତାର ଫୁଲ ବଡି ଦେଖୁନ୍। ବଡିଟା ଦେଖୁନ୍ ପୁରା। ବଢ଼ିଆ ଲାଗବା। ପୁରା ବ୍ୟୁଟିଫୁଲ କଲେକ୍ସନ, ଯେନ୍ଟା କି 6600 ଟଙ୍କା ରହେବା, ହେଲା। 6600 ଟଙ୍କାରେ, ଆର୍ ଲେଟ୍ ନା କରୁନ୍। ଆଉ ଏଇଟା ଯେନ୍ଟା କି ଆମର ପୁରା ଶାଢ଼ୀଟା ୱାନ୍ ପିସ୍ କଲେକ୍ସନ ଏଇଟା, ଯେନ୍ଟା କି ଆମର ବହୁତ କମ୍ ଜଣ ଏଇଟା ପିନ୍ଧବାର୍ କେ ଯେନ୍ଟା ମିଲସି। ଦେଖୁନ୍। ସଭେ ପିନ୍ଧି ନା ପାରନ୍, ଏଇଟା ସବୁ ସ୍ପେଶାଲ କଲେକ୍ସନ ଏଇଟା। ସ୍ପେଶାଲ କଲେକ୍ସନ ଏଇଟା। ଦେଖୁନ୍, ଆଞ୍ଚଲ, ବ୍ଲାଉଜ ପିସ୍ ୱାର୍କ ଆସବା। ଆର୍ କେନ୍ତା ଡିଜାଇନ କରାହେଇଛି ଦେଖୁନ୍। ପୁରା କ୍ୱାଲିଟି ବୁକେ, ଫୁଲର ବୁକେ ଦେଖୁନ୍। କେନ୍ତା ବନା ହେଇଛି ଦେଖୁନ୍, ଫୁଲର ଗୁଚ୍ଛା ଗୁଚ୍ଛା କରି ବୁକେ ଡିଜାଇନ। ଆଉ ୟୁନିକ୍ ଡିଜାଇନ, ଫାର୍ଷ୍ଟ ଟାଇମ୍ ପୁରା ୟୁନିକ୍ ହେ, ସୀସା ଗାର ପୁରା ଡଟ୍ ଆଉ ଖାତାରେ ଲେଖଲା ଲେଖେ ଯେନ୍ତା ମାନେ କାମ ହେସି, ପୁରା ଏନ୍ଥି କାମ ହେଇଛେ ଦେଖୁନ୍। ଇତାର ରେଟଟା ହିଡେନ୍ ରହେବା, ଯେନ୍ଟା କି ଆପଣ ମତେ ମେସେଜ କରି ପାରବେ, ଇତାର ସ୍କ୍ରିନଶଟ ମାରି କରି। ଇଟା ଗୁଟେ ଦେଖୁନ୍, ପୁରା ଅଡ୍ କମ୍ବିନେସନ ଦେଖୁନ୍। ପୁରାପୁରି ଅଡ୍ କମ୍ବିନେସନ। କେତେ ଜଣକୁ ପୁରା ଅଡ୍ ହିଁ ଦରକାର, ସମକିରନୁ ପୁରା ଅଲଗା ଯେନ୍ତା ଦିଶମୁ ବୋଲି। ତାକର୍ ଲାଗି କଲେକ୍ସନଟା। ଇଟା ତାଙ୍କର୍ ଲାଗି ଏ। ଏ ଦେଖିଲେ ଆଞ୍ଚଲ। ତାର ବ୍ଲାଉଜ ବି ଆସବା। ବ୍ଲାଉଜ ପିସ୍ ୱାର୍କ ବି ଆସବା। ଏଇଟା ଯେନ୍ଟା ପୁରା ସେଲିବ୍ରିଟି ଚଏସ୍ ଏଇଟା ପୁରା। ଆଉ ପୁରା ବଢିଆ ସେଲିବ୍ରିଟି ମାନଙ୍କର ଚଏସ୍‌ର। ଦେଖୁନ୍, ପୁରା ବଢ଼ିଆ ଲାଗ୍ବା। ମାନେ ରୂପା ପିନ୍ଧଲା ଲେଖେ ଲାଗ୍ବା ଏଇ କଲେକ୍ସନଟା ଯେନ୍ଟା କି। ଇତାର ବି ଆପଣଙ୍କୁ ରେଟଟା ମେନସନ୍ ନା ହୁଏ, ଆପଣ ମତେ ସ୍କ୍ରିନଶଟ ମାରିକରି ପଚରାଇ ପାରବେ, ହେଲା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଦେଖୁନ୍, ଇଟା ମାନେ ଦେଖୁନ୍, ଶୋରୁମ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ, ସେ ଲେକିନ୍ ମାର୍କେଟ ନୁ ଯେନ୍ତା କଲେ ବି ବହୁତ ହି ଶସ୍ତାରେ ଇନ ପାଇ ପାରବେ। ଦେଖୁନ୍, ଇଟା ଗୁଟେ ଦେଖୁନ୍ କଲେକ୍ସନ। ଇହାଦେ ଆମେ ଯାହା ବି ଦେଖମା, ସବୁ ପଶାପଲି ୱାର୍କ। ୟେଲୋରେ ଅଛେ, ଷ୍ଟାଣ୍ଡାର୍ଡ ବର୍ଡର ଅଛେ, ଡବଲ ସପ୍ତାରେ ଅଛେ। ଷ୍ଟାଣ୍ଡାର୍ଡ ବର୍ଡର। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆର ଏଇଟା ଦେଖୁନ୍ ତାର ଆଞ୍ଚଲ, ବହୁତ ହି ବଢ଼ିଆ ଲାଗୁଛେ। ବହୁତ ହି ସୁନ୍ଦର ଆଞ୍ଚଲ ଆସବା। ତାର ସାଙ୍ଗେ ସାଙ୍ଗେ ଏଇଟା ତାର ଫୁଲ ବଡି ଆସବା। ଫୁଲ ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଆଉ ବୋଧେ ଏଇଟା ତାର ବ୍ଲାଉଜ ଆସବା। ବ୍ଲାଉଜ। ଏନ୍ତା ବଢ଼ିଆ ଲାଗବା, ଡବଲ ସପ୍ତାରେ ଅଛେ। ଏଇଟା କଲରିଂ ଭରା ସପ୍ତା ହେଲା। ଏଟାର ରେଟ୍ ଆସବା ମାତ୍ର 8500 ଟଙ୍କା। 8500ରେ ଦେଖୁନ୍, ଆପଣ ନେଇପାରବେ। କେତେ ବଢ଼ିଆ, କେତେ ଗର୍ଜିୟସ୍ ଲାଗୁଛେ କଲେକ୍ସନ। ଦେଖୁନ୍, ପିଙ୍କ କଲର, କାମ ବି ପୁରା କ୍ୱାଲିଟି ହେ ଆଉ ପୁରା ଫିନିସିଂ ସାଙ୍ଗେ ହିଁ ଅଛେ। ଦେଖୁନ୍, ଆଞ୍ଚଲ ପିଙ୍କରେ କଫି ବର୍ଡର। ଦେଖୁନ୍, କ୍ୱାଲିଟି ଦେଖୁନ୍। ପୁରା ବହୁତ ହି ସୁନ୍ଦର ଲାଗବା, ପୁରା ଗର୍ଜିୟସ୍ ହେ। ଆଉ ପୁରା ନୂଆ ବୁହାସିନିଆ କଲର ଚଟ୍ କରବା ଏଇଟା ଯେନ୍ଟା କି ଦେଖୁନ୍, 8500 ଟଙ୍କା ରହେବା, ହେଲା। 8500ରେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଆଜି ଯେନ୍ କଲେକ୍ସନ ଦେଖିବେ ବଢ଼ିଆ ଲାଗୁଛେ। ଏଇଟା ଗୋଟେ ଦେଖୁନ୍, mustard yellow. End of season sale. ବହୁତ ମାନେ ଏଇଟା ଡିମାଣ୍ଡ ଥିଲା ଯେନ୍ଟା କି। ବ୍ଲାଉଜ ପିସ୍ ଆସବା। ଦେଖୁନ୍, ବଢ଼ିଆ ଲାଗବା, ମସ୍ତ ଲାଗବା। ମାତ୍ର 7700 ଟଙ୍କା ଲାଗବା, ହେଲା। 7700, 7700 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଏଇଟା ଗୋଟେ ଦେଖୁନ୍ ଆସଲା ଲେମନ କଲର, ବହୁତ ଡିମାଣ୍ଡ ଇତାର। Lemon green. ଦେଖୁନ୍। ଏ ଦେଖୁନ୍। କଲେକ୍ସନ୍। ଇଟା ମୋର୍ ପାସ୍କେ ଦୁଇଟା ଆସିଥିଲା, ବାକି ଥରେ ସର୍ଟ ଭିଡ଼ିଓ ଛଡ଼ା ହେଲା କି ଏତ୍କି ତାର ସ୍କ୍ରିନସଟ୍ ମାରିକରି ପଠେଇଛନ୍ ଯେ ଦେଖୁନ୍। ସେଦିନ ଗୋଟେ ଫେର୍ ହେଇଛେ। ପୁରା ବହୁତ ହି ବଢ଼ିଆ ଲାଗ୍ବା, 8500 ଟଙ୍କା ରହେବା, ହେଲା। 8500 ଦେଖୁନ୍, 10 ଇଞ୍ଚି ଚୂଡ଼ା ଧଡ଼ି ଭିତରେ ଷ୍ଟାର ସପ୍ତା। ପିନ୍ଧିଥିଲେ ପଚରଉଥିବେ ହେ କଲେକ୍ସନ୍ ମାନଟା, ଦେଖୁନ୍। ଦେଖୁନ୍, ଏନ୍ତା କଲେକ୍ସନ୍। ତାପରେ ଦେଖୁନ୍। ଇଟା ଗୁଟେ ଦେଖୁନ୍, କ୍ୱାଲିଟି ଲାଗ୍ବା। ଦେଖୁନ୍, ଇଟା ମାନେ ସବୁ ସିଙ୍ଗଲ ପିସ୍ ମାନେ ହେ। ତ ଆପଣଙ୍କୁ ଆସବାର ବି ନାଇନ ଯେ, ଯେନ୍ ଦୂରୁ ଦୂରୁ ଆପଣ ସ୍କ୍ରିନସଟ୍ ମାରିକରି ପଠାବେ ବେଲେ ଆପଣଙ୍କର ଘରକେ ହିଁ ହୋମ୍ ଡେଲିଭରି ହେବା। ହୋମ୍ ଡେଲିଭରି ବି ହେଇଯିବା, ଦେଖୁନ୍। ଦେଖୁନ୍, ବଢ଼ିଆ ଲାଗ୍ବା ଇ ସବୁ କଲେକ୍ସନ୍ ମାନେ। ଦୁବାରା ଦେଖବେ ବେଲେ ବି ଦେଖୁନ୍, ବହୁତ ହି ସୁନ୍ଦର ଲାଗ୍ବା। ଦେଖୁନ୍, କାମରେ ବି ପୁରା ଆପଣଙ୍କୁ A1 quality ସାଙ୍ଗେ ଦେବା। ଯେନ୍ଟା କି ଦେଖୁନ୍, ବଢ଼ିଆ ଲାଗ୍ବା। ଇଟା ଆପଣଙ୍କୁ ଆସବା 9400 ଟଙ୍କା, ହେଲା। 9400, 9400। ଦେଖୁନ୍, ଡବଲ ଷ୍ଟାର ସପ୍ତା ଶାଢ଼ୀ। ନାଥକିଲି ଶାଢ଼ୀ ଇଟା। ଏଇଟା ଦେଖୁନ୍, ଡବଲ ସପ୍ତା ଶାଢ଼ୀ, ନାଥକିଲି ଶାଢ଼ୀ। ଆଁଚଲ। ଇଏ ଦେଖିଲେ ଆଁଚଲ। ଏଇଟା ତାର ଆଁଚଲ। ଏଇଟା ତାର ୱାର୍କ ବି ରହେବା, ହେଲା। ବ୍ଲାଉଜଟା ୱାର୍କ ଆସବା। ପୁଚ୍ଛ ୱାର୍କ। ରାନୀ କଲରରେ କଫି ବର୍ଡର, ଯେନ୍ଟା କି ଦେଖୁନ୍, କ୍ୱାଲିଟି ରହେବା, ଡବଲ ସପ୍ତାରେ ଆସବା। ଏଇଟା ଆପଣଙ୍କୁ ରହେବା ମାତ୍ର 10,500 ଟଙ୍କା। 10,500 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଇଟା ଗୁଟେ ଦେଖୁନ୍ ଆସଲା। ଏଇଟା ତାର ଗୁଟେ ମାନେ ଅଲଗା ପ୍ୟାଟର୍ନରେ ହେ। ସେମ୍ ରେଟ୍ ରହେବା, 10,500 ଟଙ୍କା। ଏ ଦେଖୁନ୍ ଆଁଚଲ। ତାର ବ୍ଲାଉଜ ୱାର୍କ ରହେବା। ୱାର୍କ ଆସବା। ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 10,500 ଟଙ୍କା, ହେଲା। ଏଇଟା ବି ଦେଖୁନ୍, ମାତ୍ର 10,500ରେ ଦେଖୁନ୍, ଆପଣ ନେଇପାରବେ। ଇହାଦେ ଆମେ ଦେଖମା କିଛି ନୂଆ ନୂଆ କଲେକ୍ସନ୍ ଯେ ଦେଖୁନ୍। ବହୁତ ହି ସୁନ୍ଦର ଲାଗ୍ବା ଇ କଲେକ୍ସନଟା। ସପ୍ତା ଡିଜାଇନ ଅଛେ। ଇଟା ମାନଟା ସବୁ ସିଙ୍ଗଲ ପିସ୍ ମାନେ। ତ ଇଟା ଯଦି ଲେଟ୍ କରବେ ବେଲେ ଇ ଜିନିଷଟା ପାଇବାଟା ଡବଲ ମୁସ୍କିଲ ହେ। ଦେଖୁନ୍। ଦେଖୁନ୍, ବ୍ଲାଉଜ। ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ବହୁତ ହି ସୁନ୍ଦର ଲାଗ୍ବା, ଗର୍ଜିୟସ୍ ଲାଗ୍ବା ଇ ଶାଢ଼ୀ ମାନଟା ପିନ୍ଧଲେ। ଯେନ୍ତା ଦିଶୁଛେ ପିନ୍ଧଲେ ଇତାନୁ ଆଉ 10 ଗୁଣା ସୁନ୍ଦର ଦିଶବା, ଯେନ୍ଟା କି ପୁରା କ୍ୱାଲିଟି ଲାଗ୍ବା। ତ ଇତାର ରେଟ୍ଟା ଆପଣଙ୍କୁ ଇହାଦେ ହିଡେନ୍ ରହେବା। ଫୋନ୍ କରି ପଚରି ପାରବେ। ବେସ୍, ଫୋନ୍ କରି କରି ପଚରି ପାରବେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ୍। ଏଇଟା ଗୋଟେ ନୂଆ ବର୍ଡର ହେ, ଯେନ୍ଟା କି ହାତୀ ବର୍ଡର ଆସୁଛେ। ବର୍ଡରଟା ନୂଆ ହେ। ଦେଖୁନ୍। ଡବଲ ସପ୍ତାରେ ଅଛେ, ଦେଖୁନ୍। ହାତୀ ବର୍ଡରରେ ଅଛେ। ହାତୀ ବର୍ଡର। ପାଖକୁ ଦେଖିଲେ ଜାନବେ। ଦେଖୁନ୍, ବାକି ଇତାର ଆଁଚଲଟା ଏଇଟା ଚିନ୍ତା ଅଛେ, ଆର ତାର ବର୍ଡରଟା ଦେଖୁନ୍। ହାତୀ ବର୍ଡରରେ ଅଛେ, ବହୁତ ହି ସୁନ୍ଦର ଲାଗ୍ବା। ଆର ତାର ସାଙ୍ଗେ ସାଙ୍ଗେ ଇତାର ଯେନ୍ ପ୍ଲସ୍ ପଏଣ୍ଟ ହଉଛେ, ଏଇଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ। ଦେଖୁନ୍, ଏଇଟା ବଢ଼ିଆ ଲାଗ୍ବା। ଆଉ ପୁରା ନୂଆ କଲେକ୍ସନଟେ ଏଇଟା, ମାତ୍ର 8800 ଟଙ୍କା ଲାଗୁଛେ, ହେଲା? 8800 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ୍। ଏଇଟା କାଣେ କାଣେ ବର୍ଡରରେ ଆସବା, ମିଲନ ସପ୍ତା ସାଙ୍ଗେ ଅଛେ। ଦେଖୁନ୍ ଆଁଚଲ, ପୁରା ବଡ଼ ଆଁଚଲଟେ ଆସବା ଏଇଟା ବି। ଆର ତାର ସାଙ୍ଗେ ସାଙ୍ଗେ ଏଇଟା ତାର ବ୍ଲାଉଜ ପିସ୍ ୱାର୍କ ବି ଆସବା। ବ୍ଲାଉଜ ପିସ୍ ୱାର୍କ ବି ଆସିଯିବା। ଆର ଏଇଟା ତାର ଫୁଲ୍ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ବହୁତ ବଢ଼ିଆ ଲାଗ୍ବା। ବହୁତ ହି ସୁନ୍ଦର କଲେକ୍ସନଟା। ଏଇଟା ଆପଣଙ୍କୁ ଇହାଦେ ମାର୍କେଟରେ ଯେନ୍ଟା ପଡ଼ସି 10,000, 10,500, ମିଲନ ସପ୍ତାଟା, ବାକି ଆମର ନୁ ମାତ୍ର 8600 ଟଙ୍କା ଲାଗ୍ବା, ହେଲା? 8600 ଟଙ୍କାରେ ଇନ ପାଇଯିବେ ଅଫର ପ୍ରାଇସରେ, ଯେହେତୁ ଏଣ୍ଡ ଅଫ୍ ସିଜନ ସେଲ୍ ଚାଲିଛେ ଅଫର। ଏଇଟା ବି ତାର କଲର ଗୁଟେ ଆସବା, 8600 ଲାଗ୍ବା, ହେଲା? ଏଇଟା ବି ଦେଖୁନ୍, ମାତ୍ର 8600 ଟଙ୍କା। ଆମର ଲାଷ୍ଟ ଦୁଇଟା କଲେକ୍ସନ୍ ଇହାଦେ ଦେଖମା। ଦେଖୁନ୍, ଏଇଟା ଗୁଟେ କଲେକ୍ସନ୍ ବହୁତ ହି ସୁନ୍ଦର ଲାଗ୍ବା। ଶ୍ରୀଯନ୍ତ୍ର ଡିଜାଇନ ଟାଇପର ଅଛି, ଦେଖୁନ୍ ଏଇଟା। ଦେଖୁନ୍, ସପ୍ତା ବି ଆଁଚଲ। ଆର କ୍ୱାଲିଟି ଜିନିଷ ଦେଖୁନ୍। ଶାଢ଼ୀରେ ପୁରା ଆପଣଙ୍କୁ କିଛି ବି କମ୍ପ୍ରୋମାଇଜ କରବାର ନା ପଡ଼େ ଶାଢ଼ୀ ଥି। ବ୍ଲାଉଜ ପିସ୍ ୱାର୍କ ସବୁ ତାର ମାନେ the best ଅଛି ଶାଢ଼ୀ। ପୁରା ଟପ୍ କ୍ଲାସ୍ ଶାଢ଼ୀ ଏଇଟା। ଦେଖୁନ୍, ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା। 9500 ଟଙ୍କା ରହେବା, ହେଲା? 9500 ଦେଖୁନ୍, 9500 ଦେଖୁନ୍, ଆଉ ଆଜିର ଆର୍ ଦେଖୁନ୍, ଲାଷ୍ଟ କଲେକ୍ସନ୍। ସ୍କାଏ ଗ୍ରୀନ୍ ଶାଢ଼ୀ ତ ଦେଖୁଥିବେ ଏଇଟା, ଯେନ୍ଟା କି ମୋର୍ ପାଖେ ଆଜି ମାନେ ଦୁଇଟା ଆସିଥିଲା ତ ଗୁଟେ ପଲେଇ ଗଲାନ ସାବିତ୍ରୀର ଲାଗି। ସିଙ୍ଗଲ ପିସ୍ ଅଛି ଦେଖୁନ୍। ଦେଖୁନ୍, ଗୁଟେ ପିସ୍ ହେ, ବହୁତ ହି ସୁନ୍ଦର ଲାଗ୍ବା, ବ୍ଲାଉଜ ପିସ୍ ହି ଆସବା। ଆଉ ପୁରା ଦେଖଲେ ଗୁଟେ ଖୁସ୍ ଲାଗି ଯାସି କଲେକ୍ସନ୍ ମାନଟା। ହେନ୍ତା କଲେକ୍ସନ୍ ଦେଖୁନ୍। ଦେଖୁନ୍, ବଢ଼ିଆ ଲାଗ୍ବା ପୁରା ଏଇଟା। ବହୁତ ହି ସୁନ୍ଦର ଲାଗ୍ବା। ନୂଆ ଟାଇପର ସପ୍ତା ଅଛେ, ତାର ସାଙ୍ଗେ ମଝିରେ କାମ ଟିକେ ନେଇଛେ ନା, ପୁରାପୁରି ଅଡ଼ା ପୁରା ଫିନିସିଂ ହେ ଦେଖୁନ୍। ତ ଏଇଟା ଆପଣଙ୍କୁ ରେଟ୍ ହିଡେନ୍ ରହେବା, ତ ଆପଣ ଏଇଟା ସ୍କ୍ରିନଶଟ ମାରିକରି ମତେ ପଚରି ପାରବେ। ପଚରି ପାରବେ। ଆଉ ଯଦି ବି ଅନଲାଇନ୍ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣ ଅନଲାଇନ୍ ଅର୍ଡର କରିପାରବେ, ୟା ଭିଜିଟ୍ କରୁନ୍ ରେମଣ୍ଡା ଗାଁ, ଯେନ୍ଟା କି ବରଗଡ଼ ଡିଷ୍ଟ୍ରିକ୍ଟରେ ଅଛେ, ସୁଜିତ ମେହେର ଭାଇଙ୍କର ଦୁକାନକେ, ଆଉ ଆସିକିରି ଆପଣମାନେ ଏଇ କଲେକ୍ସନ୍ ନେଇପାରବେ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।